ଗାଇସ୍, କାଁଜେ ମତେ ମାମରା ଯିକେ ପଡ଼ଲା ବୋଲେରୋ ଧରିକିରି। ତ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର। କେନ୍ତା କେନ୍ତା ଅଛ ସଭେ? ମୁଇଁ ତ ବହୁତ ଭଲ୍ ଅଛେଁ। ତ ବର୍ଷା ହେଇଥିଲା, ରାସ୍ତା ଦେଖ, ତ ଲାଇନ୍ ନି ଥାଇ। ଇଟା ମୁଇଁ ମୋ କର୍ଡ ନେଇକିରି ବି ଯାଉଛେଁ। ଆଉ ଇଟା ମୋର୍ ଦାଦାର ଗୁଟେ ଫେବ୍ରିକେସନ୍ ଦୁକାନ, ତ ଇଟା ମୁଇଁ ଯାଉଛେଁ। ସଙ୍ଗେ ବାହାରିଥିଲୁ ଆମେ ଯିବାର୍ ଲାଗି। ତ ଇଟା ଦେଖ, ମା ବି ରେଡି ହେଇଯାଇଥିଲା, ବୋଲେରୋ ବି ରେଡି ହେଇଥିଲା। ଆଉ ଇଟା ଦାଦା ହମର୍। ତ ଇଟା ଦେଖ, ବସ୍ଲୁ, ତ ଦାଦା ହାଏ କଲା, ଆଉ ଇଟା ଆମେ ବାହାରି ଗଲୁ ବାମରା। ଆଉ ଇଟା ମା, ଆଉ ଇଟା ଆମେ ବାହାରି ଗଲୁ ସଭେ ଯିବାର୍ ଲାଗି ବାମରା। ତ ଚାଲ, ଭିଡିଓ କଣ୍ଟିନ୍ୟୁ କର୍ମା। ଆଗ୍କେ ଦେଖବ, ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ବର୍ଷା ବହୁତ ହେଇଥିଲା, ଦେଖ ମାଛ୍ କେନ୍ତା ମାରୁଛନ୍ ଲୋକ୍ ଗୁରା। ତ ବହୁତ ମାଛ୍ ମାରୁଥିଲେ, ଆଉ ମୋର୍ ଦାଦା ଭାବୁଛେ, ପସ୍ତଉଛେ କି ମୁଇଁ ଘରେ ଥାଇଥିଲେ ମାଛ୍ ମାରିଥିତି। ଭଡ଼ା ନି ବାହାରିଥିଲେ ଅବଭିୟସଲି ମାଛ୍ ମାରିଥିତା। ଇଟା ଜାମାଲ ପଞ୍ଚାୟତ, ତ ଇଟା ଦେଖ ପଞ୍ଚାୟତ ହାଇସ୍କୁଲ। ଆଉ ଇଟା ଆମେ ବାହାରିଲୁ, ଇଟା ପାପା କି ପରୀ ଦୁଇଟା ଦେଖ କେନ୍ତା ଉଡ଼ତେ ଲାଗୁଛନ୍। ତ ଚାଲ, ଜାମାଲ ଗଞ୍ଜୁଡିହି ବାଟେ ଯିମା। ତ ଇଟା ଦେଖ ନେଗି ହୋଟେଲ। ତ ଏଖେନ୍ ବୁରୋଡିହି ବାଟେ ଯିମା, ଜଙ୍ଗଲ ଜଙ୍ଗଲ। ଆମର୍ ଆଡ଼େ ତ ଖାଲି ଜଙ୍ଗଲ ହି ଜଙ୍ଗଲ। ତ ଇଟା ଦେଖ ମୁର୍ଗା ଫାରମ୍, ଆଉ ଇନେ ଛେଲ୍ ଗୁରା ଦେଖ କେନ୍ତା ମଝା ମଝା, ଆଉ ଢୁସି ଦେଲେ ଡ୍ରାଇଭରକେ ଦୁସାବେ, ଆଉ ଛେଲ୍ ଗୁରା ଦେଖ କେନ୍ତା ମଝା ମଝା ଅଛନ୍, ଆଉ ପଇସା ଡିମାଣ୍ଡ କରବେ ଛେଲ୍ ଢୁସି ହେଲା ହେଲେ, ନିଜର୍ ଛେଲ୍କେ ସଙ୍କଲି ନି ପାରନ୍ତ। ଆଉ ଇଟା ଦେଖ, ଆମେ ଇଟା ବାହାରି ଗନୁ, ପହଞ୍ଚି ଗନୁ ବାମରା, ଆଉ ଇଟା ଗେଟ୍ ବି ଖୁଲା ଥିଲା, ତ ଗେଟ୍ର ସେ ପାଖେ ପାର୍ ହେଇଗନୁ ଆମେ। ଆଉ ମୋର୍ ଆଇକେ ଆକ୍ଚୁଆଲିରେ ସାପ୍ ଚାବି ଦେଇଥିଲା, ତ ତାତେ ହସ୍ପିଟାଲ ଆନିଥିଲେ, ଆଉ ସେ ଡରେ ଫରେ ତାର୍ ବିଷ୍ ବୁସା ବି ଉତରି ଯାଇଥିଲା କେନ୍ତା, ତ ହସ୍ପିଟାଲନୁ ଇଟା ଆସି ଯାଇଥିଲେ। ତ ଇଟା ଦେଖ ଆମ ନନୀ, ଏଟା ମୋର୍ ମାଇଁ ଆଉ ମୋର୍ ଆଇ। ତ ଇଟା ଗଲୁ ଆମେ, ଆସି ଯାଇଥିଲାନ, କିଛି ପ୍ରୋବ୍ଲେମ୍ ନି ଥାଇ ବେଲେ ଏନେ ଟିକେ ଗୁପଚୁପ୍ ଖାଇ ପକାଲୁ। ଦେଖ ଆମ ନନୀ, ମୋର୍ ଆଇ ଆଉ ମୁଇଁ। ତ ଇଟା ଦେଖ ଆମ ନନୀ ଖାଉଛେ, ଆଉ ମୁଇଁ ବି ଟିକେ ଖାଇ ପକାଲି ଭୁକ୍ ଲାଗୁଥିଲା ବେଲେ। ତ ଫିର୍ ରେଡି, ଘିନା ଘୁନି ଯାଣା କରବାର୍ କଥା କଲୁ ଆଉ ପଲେଇ ଆଇଲୁ। ଦାଦା ଭାବୁଛେ ଯେ ମୁଇଁ କାଁଜେ ଘରେ ନି ଥିଲି, ଭଡ଼ା ପଲେଇ ଆଇଲି, କେତେ ସୁନ୍ଦର୍ ମାଛ୍ ମାରିଥିତି ବୋଲୁଛେ। ଆଉ ଦେଖ, ସେଗୁରା ଥିଲେନ ଯେ ଏଖେନ୍ ତକର୍ ବି ଥିଲେନ, ହେତେବେଲେ ଥିଲେ ଯେ। ଆଉ ଇଟା ମୋର୍ ଦାଦା ଭାବତେଲ୍ ଭାବତେଲ୍ ଲାଗୁଛେ ମାଛ୍ ମାରିଥିତି ବୋଲିକିରି। ତ ଏଟା ପହଞ୍ଚି ଗଲୁନ ଆମର୍ ଗାଁ। ତ ଭିଡିଓ ଭଲ୍ ଲାଗ୍ବା ହେଲେ ଲାଇକ୍, କମେଣ୍ଟ, ସେୟାର, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନି ଭୁଲବ। ତ ଇଟା ଦେଖ, ଇଟା ଆମର୍ ରାସ୍ତା, ଦେଖ ଆମର୍ ଘର୍ ଆଡ଼େ ଯିବାର୍ ରାସ୍ତା, ଦେଖ କେନ୍ତା କାଦୁଅ ହେଇଛେ। ଆଉ ଇଟା ତାଙ୍କର୍ ଘରେ ଏଛେନ୍ ପହଞ୍ଚି ଯିମୁ, ଅଧା ଦୂର୍ ହେଇଛୁ, ଏଖେନ୍ ପହଞ୍ଚି ଯିମୁ ଇଟା। ତ ଇଟା ଦେଖ, ଦୁହି ବେଟା ମୋର୍ ଦାଦାର, ଆଉ ମା ମାନେ ଦି ଭାଗ୍ଲେ, ଆଉ ମୋର୍ ବୋହୁ ଖୁବ୍ ଦିନୁ ଆଇଛୁ, ଚଲ୍ ଘରକେ ଢୁକ୍ କହେଲା ବେଲେ ଗଲି। ଆଉ ଇଟା ଆମର୍ ଚିକୁ ଖାଉଛେ, ଦେଖ, ଦେଖାଉଛେ କେନ୍ତା ମୁହେଁ ବୁକିଛେ ଦେଖ, ଆଉ ଟେଷ୍ଟି ଲାଗୁଛେ କହୁଛେ। ଆଉ ଇଟା ନନୀ, ମୋର୍ ରେଶମା ବୋହୁ ତାଙ୍କର୍ ବେଟି। ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ କାଜେ ନି ଭୁଲବ। ଦେଖ କେତେ ସୁନ୍ଦରୁଟେ ଦିଶୁଛେ ନା? ତ ନନୀକେ ଟିକେ ପାପୁ କରିଦେଲି, ଟିକେ ଗେଲ କରି ପକାଲି, ଆଉ ମୁଇଁ ପଲେଇ ଆଇଲି ଘର୍। ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ।